ଦର୍ଶକ ବନ୍ଧୁ, ନମସ୍କାର। ଆଉ ଆମର୍ ଚାରା ଆସିଯାଇଛେ। ଆଉ ଏଇଟା ହେଲା ଆମର୍ ପାଖେ ଏବେ କର୍ଲା ଚାରା, ବାଇଗଣ ଚାରା ଆଉ ମରିଚ ଚାରା ସବୁ ଆସିଛେ ମିଶିକିରି। ଆଉ କର୍ଲା ଯେନ୍ ଭେରାଇଟି ହେଇଛେ, ଏଇଟା 1315, US 1315 variety. ଆଉ ଦେଖିପାରୁଥିବେ କେତେ ସୁନ୍ଦର ହେଇଛେ ଚାରା। ଚାରା ବହୁତ ସୁନ୍ଦର ହେଇଛେ। ଆଉ ଆମେ ଏଟାକେ ଆମର ଗୋଟେ ସିଜେଣ୍ଟାର ଗୋଟେ ନର୍ସରୀ ମିଲିଥିଲା, ଯେନ୍ଟାକି ଆମେ 20,000 ଟଙ୍କା ବାନ୍ଧିଥିନୁ, ସେ ନର୍ସରୀ ଭିତରେ ରଖିଛୁଁ। ନର୍ସରୀ ବି ଅଛେ, ତାର୍ ଭିତରେ ଆମେ ଗ୍ରୀନ୍ ସିଟ୍ ବି ଆଉ ଦେଇକରି ରଖିଛୁଁ। ଖରା ଟିକେ ବେଶୀ ଅଛେ ଏବେ, ସେଥିର୍ଲାଗି ବହୁତ ଡର ଲାଗୁଛେ କି ଚାରା ଯେନ୍ତା ଖରାପ ନାଇଁ ଯିବା, ଆଉ ସେଥିର୍ଲାଗି ଆମେ ତାର୍ ତଲେ ନର୍ସରୀ ବି ଦେଇଛୁଁ। ଆଉ ଦେଖୁନ୍, ଇଟା ଏବେ ଆମେ କର୍ଲା ଚାରା ନେଇଯାଉଛୁଁ ଆମର୍ ଫିଲ୍ଡକେ ଲଗେଇବାର୍ ଲାଗି। ଯେହେତୁ ଆଜି ଟିକେ ପାଗ୍ ପୁରା କ୍ଲିୟର୍ ଅଛେ, ବାଦଲିଆ ପାଗ୍ ଟିକେ କରିଛେ, ସେଥିର୍ଲାଗି ଆଜି ଲଗାବାର୍ ପ୍ଲାନିଂ କରୁଛୁଁ। ଆଉ ଆଜି ଲଗେଇଦେମୁ ପାଖାପାଖି ଆମର୍, ହଁ, ବାହାରି ଗନୁ ଏବେ, ଆଉ ନେଇକି ଯାଉଛୁଁ ଇଟା ସବୁ ଫିଲ୍ଡକେ। ଆଉ ଇଟା ଦେଖୁନ୍, ଇଟା ହେଲା ସିଜେଣ୍ଟାର ସେ ନର୍ସରୀ। ବହୁତ ସେଫ୍ଟି, ବହୁତ ଭଲ୍ ଜିନିଷଟେ ମିଲିଛେ। ଆଉ ସିଜେଣ୍ଟା ଫାଉଣ୍ଡେସନ୍ ଭଲ୍ ଜିନିଷ୍ ଗୁଟେ ଦେଇଛେ ଆମକେ। ଆଉ ଇଟା ଆମେ ଚାଲନୁ ଆମର୍ ଫିଲ୍ଡକେ କର୍ଲା ଚାରା ଲଗାବାର୍ ଲାଗି। ଯିବାର୍ ବାଟେ ଗୁଟେ ଇଟା ଆମର୍ ଦେଶୀ କୁକୁଡ଼ା ଫାର୍ମ, ଯେନ୍ଟା କି ଆମର୍ 80ଟା କୁକୁଡ଼ା ଅଛନ୍ ଏ ଭିତରେ। ଆଉ ଇଟା ଗୁଟେ ମୁଇଁ ରିସର୍ଚ୍ଚ କରବାର୍ ଲାଗି ଯେନ୍ ଘର୍ ଗୁଟେ ବନେଇଥିଲି, ଆଉ ନେଟ୍ ମାରିକିରି ସେମାନେ କେନ୍ତା ରହୁଛନ୍ ସେଟା ଦେଖବାର୍ ଲାଗି। କୁକୁଡ଼ା ସବୁ ଭିତରେ ଅଛନ୍, ଆଉ ବାହାରେ ଆମର୍ କଦଲୀ ଗଛ ସବୁ ଲଗା ହେଇଛେ। ଇଟା ବହୁତ ବଢ଼ିଆ ଅଛେ। ଆଉ ଭିତରେ ସବୁ କୁକୁଡ଼ା ମାନେ ରହିପାରୁଛନ୍ ଆରାମସେ, କିଛି ଅସୁବିଧା ନାଇଁ ହେବାର୍। ଆଉ ସେମାନକେ ନିହାତି ଛାଇ ଦରକାର, ସେଥିର୍ଲାଗି ମୁଇଁ ସେ କଦଲୀ ଗଛର ପ୍ଲାନିଂ କରିଥିଲି। ଇଆଡ଼େ ଟିକେ ସେ କଦଲୀ ଗଛ ଡିଗ୍ରା ଥିଲା ବୋଲିକରି ନାଇଁ ହେଲା। ଲେଫ୍ଟ ସାଇଡ୍ରେ ବହୁତ ବଢ଼ିଆ କଦଲୀ ଗଛ ହେଇଛେ, ତାର୍ ଭିତରେ ନଡ଼ିଆ ଗଛ ବି ଅଛେ। ହଁ, ଏବେ ଆମେ ଫିଲ୍ଡକେ ପଲେଇ ଆସ୍ନୁ, ଆଉ ଲଗାବା ଷ୍ଟାର୍ଟ ହେଇଯିବା ଏବେ କର୍ଲା। ଲଗାବାର୍ ଆଗରୁ ଦେଖୁନ୍, ଇଟା ସବୁ ପାଣି ଦିଆହେଇଛେ, ମଲଚିଂର ହୋଲ୍ ଭିତରେ ପାଇପ୍ ସବୁ ଅଛେ, ଆଉ ସେନେ ଗୁଟେ ଗୁଟେ କରି ଆମେ ରଖି ରଖି ଯିମା ଏବେ। ଆଉ ପଛଆଡ଼େ ଆଉ ଜଣେ ଲଗେ ଲଗେ ଆସ୍ବେ। ଗୁଟେ ଗୁଟେ ଚାରା ଇଟା ବାଛି ବାଛିକରି ରଖା ହଉଛେ। ଦେଖିପାରୁଥିବେ କେନ୍ତା ସୁନ୍ଦର କରି ସେ ଜଣେ ଲୋକ୍ ରଖି ରଖି ନଉଛନ୍, ଆଉ ତାର୍ ପଛେ ଆଉ ଜଣେ ଲୋକ୍ ଲଗେ ଲଗେ କରି ନେବେ। କର୍ଲା ଯେନ୍ ହିସାବେ ଟେମ୍ପରେଚର୍ ଅଛେ, ସେଥିର୍ଲାଗି ଆମେ ଇଟା ସନ୍ଧ୍ୟା ଟାଇମ୍ରେ କର୍ଲା ଲଗଉଛୁଁ। ସକାଲେ ଲଗାଲେ ଟିକେ ଡିଫିକଲ୍ଟ ହେସି, କାଏଁ ବେଲେ କେତେବେଲେ ଅଧିକ ଖରା ହେଇଗଲେ ଗଛ୍ ମାନେ କଅଁଲିଆ ଅଛେ, ସେଥିପାଇଁ ମରବାର୍ ଚାନ୍ସ ଥିସି। ସେଥିର୍ଲାଗି ସେକେଣ୍ଡ ହାଫ୍ରେ ଏକା ଚାରା ଲଗା ହଉଛେ ଇଟା। ଇଟା ସବୁ ପାଣି ଦିଆ ହେଇକିରି ରେଡ଼ି କରା ହେଇଥିଲା ଆଗରୁ, ଆଉ ଏବେ ପାଣି ବନ୍ଦ କରି ଦିଆହେଇଛେ। କର୍ଲା ଗଛକେ ପାଣି ଦେଇକରି ନାଇଁ ବେଲେ ରୁବାଟା ଠିକ୍ ନାଇଁ ସେ। ପହେଲା ପାଣି ଦେଇ ଦେଇକରି ତାପରେ ପାଣିକେ ବନ୍ଦ କରିକିରି ତାପରେ ଜଗେଇ ସାରିଲା ପରେ ଆଉ ଥରେ ପାଣି ଦିଆହେବା ବେଲେ ସେଟା ଭୁରଭୁରା ପାଗ୍ ଯେନ୍ଟା କହେସନ୍, ସେ ପାଗରେ କର୍ଲା ଚାରା ଦେଲେ ବହୁତ ବଢ଼ିଆ। କର୍ଲା ଚାରା ବୋଲି ନାଇଁ, ସବୁ ଚାରା ସେମିତି ପାଗରେ ଏକା ଲଗାଇବା କଥା। ଆଉ କାଦୋ ମାଟିରେ ଚାରା ଲଗାଲେ ଟିକେ ଠିକ୍ ନାଇଁ ହୁଏ। ଦେଖୁନ୍, ଏଇଟା ଲଗାବାରଟା ବି ହେଇଗଲା ନା। ହଁ, ହେଲେ ହୋଲ୍ ଅଛେ, ଆଉ ସେ ହୋଲ୍ ପାଖେ ଏକା ଲଗା ହଉଛେ। ସେ ହିସାବ ଚେକ୍ କରି କରି ଆମେ ଏଇଟା ମାର୍କିଂ କରି ହୋଲ୍ କରିଥିନୁ ଆଗରୁ। ଦେଖୁନ୍, ଏଇଟା କେତେ ସୁନ୍ଦର କରି ଲଗା ହେଲା କର୍ଲା ଚାରା। ଏମିତି ଲଗେ ଲଗେ ତାର୍ ପଛେ ପଛେ ଲଗେ ଲଗେ ଯାଉଛନ୍। ଗୋଟେ ଜଣେ ଲୋକ୍ ଆଗେ ଦେଇ ଦେଇ ନଉଛନ୍ ଚାରାକେ, ତାପରେ ତାର୍ ପଛେ ଆଉ ଜଣେ ଲୋକ୍ ଲଗେ ଲଗେ କରି ନଉଛନ୍। ଯେତେବେଲେ କର୍ଲା ଚାରା ଆମେ ଲଗଉଛୁଁ, ସେତ୍କି ବେଲେ ଧ୍ୟାନ୍ ଦେବା କଥା କି କର୍ଲା ଚାରା ଆମର୍ ପଲିଥିନ୍ ଯେନ୍ ମଲଚିଂରେ ଟଚ୍ ନାଇଁ ହେବା କଥା। ଯେହେତୁ ଟେମ୍ପରେଚର୍ ଅଧିକ ହେଲେ କାଣା କହେସି କି, ହଁ, ଟିକେ କହେବି। ଇଟା ଦେଖୁନ୍ କେନ୍ତା ଲଗା ହଉଛେ ଚାରା, ଆଉ ସେଟାକେ ଖାଲ୍ କରିକିରି ରଖିଦେଇକିରି ସବୁ ସାଇଡ଼୍ରୁ ମାଟି କାଢ଼ିକିରି ତାକେ ପୁତି ଦେବା କଥା। ହଁ, କହୁଥିଲି ଏଇଟା କାଣା କି କର୍ଲା ଚାରାକେ ଆମେ ପୁରା ସେଣ୍ଟର୍ନେ ଲଗାବାକୁ ପଡ଼ବା। ଆଉ ଯଦି ଜରିନେ ଲଗଉଛୁଁ, ଜରିରେ ଟଚ୍ ହେଇଗଲେ କାଣା ଅସୁବିଧା ହେବା କି କର୍ଲା ଚାରା ମରିଯିବାର ଚାନ୍ସ ଅଛି। ଯେହେତୁ ଟେମ୍ପରେଚର୍ ଅଧିକ ଥିବା ଆଉ ଜରି ପୁରା ଗରମ ଥିବା, ଜରି ଗରମ ହେଇଗଲେ କାଣା ହେବା କି ଆମର୍ କର୍ଲା ଚାରା ସେ ଜରିନେ ଟଚ୍ ହେଇଗଲା ପରେ ବେଲେ ପୁରା ପୁଡ଼ିଯିବା, ବେଲେ ବହୁତ ଗରମ ହେଇଯିବା ଆର୍ ସେ ଗଛ୍ ବି ଖରାପ ହେଇଯିବା। ଦେଖୁନ୍, ପୁରା ସେଣ୍ଟର୍ନେ କେନ୍ତେ ହୋଲ୍ କରି କରି ଲଗା ହଉଛେ ଏଇଟା। କେତେ ସୁନ୍ଦର ହଉଛେ। ସେଣ୍ଟର୍ନେ ପହେଲା ଆମେ ଧ୍ୟାନ ଦେବା କଥା କି ସେଟା ପଲିଥିନ୍ରେ ଯେନ୍ତା ନାଇଁ ଲାଗୁ। ସେଟା ହେଲା ଆମର୍ ଇଟା ଚାରା ଲଗାଲା ବେଲେ ମେନ୍ ଇମ୍ପୋର୍ଟାଣ୍ଟ କାମ୍ ହେ। ଆଉ ଯଦି ଆମେ ସେନେ ମିଷ୍ଟେକ୍ କର୍ମା ବେଲେ ଆମର୍ କର୍ଲା ଚାରା ବହୁତ୍ ବେଲେ ମୋର୍ଟାଲିଟି ହେବାର୍ ଚାନ୍ସ ରହିସି। ଆଉ ସେଟାକେ ଆମେ ବହୁତ୍ ଭଲ୍ କରି ଧ୍ୟାନ୍ ଦେବା କଥା ଚାରା ଲଗାବାର ଆଗରୁ। ଏଟା ଆମର୍ ପାଖାପାଖି 6000 ଗଛ୍ ଏବେ ଲାଗି ସାରିଲାନ ଅଲରେଡ଼ି। ଆଉ ଆପଣମାନକେ ସବୁ ମୁଇଁ ଟାଇମ୍ କେ time up to date ଦେବି, ଭିଡ଼ିଓ ଦେଖୁଥନ୍।